ତ ହ୍ୟାଲୋ ଭାଇମାନେ, ଫେର୍ ଗୁଟେ ନୂଆ ଭିଡିଓକେ ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆଜକା ମୁଇଁ ଏନ୍ତା ଜଣଙ୍କର ସାଙ୍ଗେ ଭେଟ୍ ପଡ଼ିଛେଁ ଯେ ତାମାନେ ଆମର୍ ଇ ଲୋକାଲ୍ ଏରିଆରେ ସୋସିଆଲ୍ ୱାର୍କର୍ ଆନ୍, ତାମାନେ ସେ ହଉଛନ୍ ଗୁଟେ ପେଶାରେ ତାକର୍ ମିସ୍ତ୍ରୀ, ତାମାନେ ଯେନ୍ ମିଠା ମୁଠି ବନାସନ୍, ଖଜା ମିଠା ବନାସନ୍, ସେଟା ମିସ୍ତ୍ରୀ ଆନ୍। ଆଉ କ୍ରିକେଟର୍ ବି ଆନ୍, କ୍ରିକେଟ୍ ବି ଖେଲସନ୍, କ୍ରିକେଟ୍ରେ ବି ତାକର୍ ବହୁତ ନାଁ କମେଇଛନ୍, ବହୁତ୍ ଟେ ଟ୍ରଫି ଘରେ ରଖିଛନ୍। ଆଉ ସେଟା ଘରେ ରଖିଛନ୍। ସେ କ୍ରିକେଟ୍ ବାବଦେ ତାହାକୁ ଆମେ ପଛେ ଇଣ୍ଟରଭ୍ୟୁ ନେମା, ପଛେ ପଚରାମା। ଆଜକା ଯେନ୍ କାମ୍ କରୁଛନ୍, ସେ କାମ୍ ଲାଇଭ୍ ଆମକୁ ଦେଖାବେ। ତାମାନେ ମିସ୍ତ୍ରୀ ଆନ୍ ଗୁଟେ, ଯେ ବି ମରା ହଜା ହେଲା କି କାମ୍ କାରଜ୍ ହେଲା, ତାମାନେ କି ମ୍ୟାରେଜ୍ ଫଙ୍କସନ୍ ହେଲା, ସେମାନେ ମିଠା ବନାସନ୍ ଆରୁ ତାମାନେ ଫ୍ରି ଅଫ୍ କଷ୍ଟରେ ବି ବନାସନ୍ ଲୋକ୍ ଜାନିକରି। ତ ତାକର୍ ସାଙ୍ଗେ କଥାବାର୍ତ୍ତା ଟିକେ ହେମା, ଆରୁ ମିଠା ବନାବାର୍ ପ୍ରୋସେସ୍ ବି ଆମେ ଟିକେ ତାକର୍ନୁ ଶିଖ୍ମା, ଜାନ୍ମା। ଆଉ ପଚରାମା ତାକୁ ବହୁତ୍ ଟେ କଥା। ଏଟା ଆମର୍ ପାଖେ ଯେନ୍ ମିଠା ବନା ମିସ୍ତ୍ରୀ ଗୁଟେ, ଯେ ତାମାନେ ଆମର୍ ଗାଁ ଗହଲିରେ ଯେନ୍ ବିହା ହେଲା କି କେନ୍ ମଲା କାଣା ଜାଣା ବି ହେଲେ, ସେ ବୁଆ ପୁରା ଶସ୍ତାରେ କମ୍ ଟଙ୍କାରେ ବନେଇ ଦେସନ୍। ମାନେ ଲୋକକୁ ଟିକେ ହେଲ୍ପ କରସନ୍, ଗରିବ୍ ଲୋକକୁ। ତ ଇଟା ଇହାଦେ ଗୁଟେ ମିଠା ବନଉଛେ, ତାହାକୁ ଟିକେ ଆସ ପଚରାମା, କଥାବାର୍ତ୍ତା ହେମା। କେନ୍ତା କେନ୍ତା ଆଏସି, କେତେ କେଜି ଗୁରସ୍‌ରେ କେତେ ମିଠା ଆଏସି। ଦେଖୁନ୍, ଇଟା ହଉଛନ୍ ସେ ଭାଇ, ବହୁତ ହେଲ୍ପ କରସନ୍ ଲୋକକୁ, ଜାନୁ ହେଲା ନାଇଁ ହେଲା। ତ ତାକର୍ କେଜେ ଗୁରସ୍ ଥି କେତେଟା ମିଠା ଆଏସି ଆରୁ କେନ୍ତା କେନ୍ତା ତାର୍ ପ୍ରୋସେସ୍‌ଟା ଟିକେ ଆମର୍ ଭାଇମାନଙ୍କୁ ଟିକେ କହେବ। ଇଟା ମିଠାର ସାଇଜ୍ ଉପରେ ଡିପେଣ୍ଡ କରସି। କେଜେ ତ ପ୍ରାୟ ପାଖାପାଖି 150ଟା ମିଠା ବାହାରସି। ଆଚ୍ଛା। ଆର୍ 4 କେଜି ଚିନି ବି ବାହାରସି। ଆଚ୍ଛା, ଆଉ ସେ ମଇଦା କି କାଣା ମିଶା ହେସି? ମଇଦା ବି ସେଥିର୍ ପରିମାଣ ଅଛେ। ଲାଗ୍ସି ଏନ୍ତା। ସୁଢ଼ା ବି ଏନ୍ତା ହିସାବେ? ହଁ, ସବୁ ଲାଗ୍ସି। ଆଚ୍ଛା। ତମର୍ ଗାଁଟା କେନ୍ଟା ଆଉ କେନ୍ ତମର୍ ପଞ୍ଚାୟତ କାଣା ଟିକେ କହେବେ? ତାମାନେ ଆମର୍ ଯେନ୍ ଭାଇମାନେ ଅଛନ୍, ଆପଣଙ୍କୁ କଣ୍ଟାକ୍ଟ କରବାର୍ ଲାଗି ବି ଚେଷ୍ଟା କରବେ, ତାକର୍ ସୁବିଧା ଅସୁବିଧା। ଆମେ ଇଟା ସୋହେଲା ଥାନାର ଗଡ଼ଭନା ଗ୍ରାମ ପଞ୍ଚାୟତର ନୂଆଗାଁ ଗ୍ରାମର ଅଧିବାସୀ। ଆଚ୍ଛା, ଆଚ୍ଛା। ଆଉ ବହୁତ ଦିନ ହେଲା ଇଟା ଆମର୍ ହଁ, ଆପଣ ତାମାନେ ଇ କାମଟା କରବାର୍ କେତେ ଦିନ ହେଲା? ଇଟା ମୋର୍ ଅଜା ବୁଆ ସବେ କାମ କରୁଛୁଁ ଆମେ ଇଟା। ଆଚ୍ଛା। ମୋର୍ ଛୁଆ ପୁତା ବି ଇଟା କରବେ, ହେବେ ବେଲେ। ହଁ, ହେବେ ବେଲେ। ହଁ। ତ ମୋର୍ ଇଟା ସହଯୋଗୀ ମାନେ, ଅନ୍ୟମାନେ ବହୁତ ମୋର୍ ଯେନ୍ ମାନେ ହେଲ୍ପ କରସନ୍। ଆଚ୍ଛା, ଆପଣ ଯଦି ତାମାନେ ରିଏଲି ଯେତ୍କି ଟଙ୍କା ନେବାର୍ କଥା ନେଲେ କେତେ ଟଙ୍କା ନେସନ୍ କେଜି ପ୍ରତି? କେଜି 200 ଲେଖା ନେସୁଁ। ଆଚ୍ଛା। ତ ଶସ୍ତା ସୁସ୍ତି ବି ଇଟା କରି କୁରା ନେସୁଁ, ଘର ଦୁଆରଟା ଦେଖିକି। ଏନ୍ତା ହିସାବେ ମିଠା ମାନେ ବନା ଯାଏସି। ଦେଖୁନ୍, ଇଟା ସେ ଭାଇ ଯେନ୍ ଅଛନ୍, ଇଟା ବନେଇ କରି ଆମକୁ ଦେଖଉଛନ୍, ପୁରା ଲାଇଭ୍ ଦେଖଉଛନ୍। ମଇଦା ଦିଆ ହଉଛେ। ମଇଦା ଦିଆ ହଉଛେ। ଗୁରସ୍ ସାଙ୍ଗେ। ହଁ। ଏ ସାଗର ଗୁରସ୍। ହଁ, ସାଗର ଗୁରସ୍ ସାଙ୍ଗେ ଘି ଦିଆ ହେଲା। ଏଟା କେତେର ଏଟା ବନା ହଉଛେ, କେତେ କେଜି? ଏଟା ଘି ଟିକେ ତପ। କେଜେ 2ଟା ଏଟା ବନା ହଉଛେ। ଆଚ୍ଛା। କେଜେର ଏଟା ମେଜରମେଣ୍ଟ କରି କରି ଗୁଟେ ଏଟା ମିଠା ବନା ହଉଛେ। ପାତିଆ ଥୁନି। ପାତିଆ ଥୁନି। ପାତିଆ। ପ୍ଲାଷ୍ଟିକରେ ପୋଡ଼ିଥିଲା। ଇଟା ସେ ଗୁରସ୍‌କେ ଗୋଲ୍ ଗୋଲ୍ କରାହେଇଛେ ଇଟା, ତାମାନେ ସେ ମଇଦା ଯେନ୍ତା ଘାଣ୍ଟସନ୍ ହେନ୍ତା କରି କରି ଆରୁ ଚିନି ରସ୍‌ରେ ଇଟା ପକା ହେଇଛେ। ଆଉ ଇଟା କେତେ ମିନିଟ୍ ଇଟା ପକାସ ଇଟା? 10 ମିନିଟ୍। ଇଟା 10 ମିନିଟ୍ ଭିତରେ ଇଟା ଘାଣ୍ଟି ଘୁଣ୍ଟା କରି ବାହାର କରା ଲାଗ୍ବା। ଆଚ୍ଛା। ଇଟା 5 କେଜି ଇଟା ରେଡି ହେଲାନ ଇଟା। ଚିନି ରସ୍, ଚିନି ପତଲା, ଟିକେ ପତଲା ଚିନି ରସ୍ ପକା ହେଇଛେ ବେଶୀ ଇଟା। ଭାଇ ଯେନ୍ କହୁଥିଲେ ମିଠା ଯେନ୍ ମିସ୍ତ୍ରୀ, ତାକର୍ ସାଙ୍ଗେ ମାନେ ଯାଏସନ୍ ଆରୁ ସହଯୋଗ କରସନ୍, ତାକର୍ ନାଁ ଟିକେ ପଚରାମା। ଭାଇ, ତୁମର୍ ନାଁ କାଣା ଟିକେ କହେବେ ଟିକେ? ହରି ଭୋଇ। ଆର୍ କେନ୍ ଗାଁର? ବନ୍ଦଲା। ବନ୍ଦଲାର? ହଁ। କେତେ ବରଷ ହେଲାନ ମିଠା ବନଉଛ? କମ୍ ସେ କମ୍ 20-22 ବରଷ ହେଲାନ। 20-22 ବରଷ ହେଲା ମିଠା ବନଉଛ। ହେତେ ବେଲେ ମିଠା ବନାବାର୍ ଥି ପୁରା ଏକ୍ସପର୍ଟ। ଆଉ କାଣା କାଣା ବନାସ ମିଠା? ଆଉ ବହୁତ ମସୁର ହେସି, ସେ ମିଲ୍ ମାନେ ହେସି, ତାର ବଫେର ଜିଲପି ହେସି, ନାନ୍ ହେସି। ଆଚ୍ଛା, ଯଦି କିଏ ଯଦି ଆପଣମାନଙ୍କୁ ଯଦି ତମେ କଣ୍ଟାକ୍ଟ କରବାର୍ ଲାଗି ଚାହେବା, ନମ୍ବର ଦେବାର୍ ଲାଗି ଚାହେବେ କେଁ? ଆଚ୍ଛା, ମୁଇଁ ଡିସ୍କ୍ରିପ୍ସନ୍‌ରେ ନମ୍ବର ଦେଇ ନେଇଥିମି, ଆଉ ଆପଣମାନେ ଦେଖିବେ, ଯଦି ମିସ୍ତ୍ରୀର ଦରକାର ଯଦି ପଡ଼ଲେ, ଆପଣମାନେ ଆଜ୍ଞାକୁ କଲ୍ କରିପାରବେ ଆରୁ କହି ବି ପାରବେ। ତାମାନେ କେତେ ଦୂର ତମେ ଯିବ ତାମାନେ? ଯେତେ ଦୂର ବେଲେ ବି ଯିମୁ। ଯେତେ ଦୂର ବେଲେ ବି ଯିମୁ ବୋଲଛ। ହଁ, ଛତିଶଗଡ଼ ତୁମେ ଯେତେ ଦୂର ବେଲେ ବି ଯିମୁ, ହେଥି କିଛି ନେନ। ଆଚ୍ଛା। ଆମର୍ ଯିବାର୍ ହେ, କବାର୍ ବନାବାର୍, ଆମର୍ କାମ କରସୁଁ, ଭଲ୍ ଦେଖାସୁଁ, ଭଲ୍ ଜିନିଷ୍ ବନାସୁଁ, ଭଲ୍ କରି। କିଛି କମ୍ପ୍ଲେନ୍ ନାଇଁ ଆସେ ତ? କିଛି କମ୍ପ୍ଲେନ୍ ନାଇଁ ଆସେ। ନାଇଁ ହେଲେ ମୁଇଁ ଦେଖ, ଯେତ୍କି ବି ଆମର୍ ଭାଇମାନେ ଅଛନ୍, ହଁ, ସମସ୍ତଙ୍କୁ କହୁଛେଁ, ହଁ, ଯଦି ମିଠା ଯଦି ଖରାପ ହେଲେ ମତେ ନି ନା ଦେବେ। ନାଇଁ, ନାଇଁ, ନାଇଁ। ମିଠା ଟିକେ ଦେଖ। କ୍ୱାଲିଟି ଦେଖ। ଆରେ।